ଜୁହାର ସମସ୍ତଙ୍କୁ। ତ ଏଇଟା ତ ସିଜନ୍ର ନୂଆ ପଣସ ଆସିଗଲାନ। ଆଉ ଆପଣମାନେ ବି କିଏ କିଏ ଆଣିଲେନ, ରାନ୍ଧିଲେନ କହିବେ ତ। ଏଇଟା ଆମେ ବି ବଜାରରୁ ଆଣିଥିଲୁ ପଣସ, ସିଜନ୍ର ନୂଆ ପଣସ ଯେନ୍ଟା। ତ ଆଜି ମୁଇଁ ବନଉଛେ ପଣସର ଗୋଟେ ରେସିପି। ଆଉ ମୁଇଁ ଏଇଟା ଧୁଇ ଧୁଆ କରି କାଟିଦେଲିନ ପଣସ ଛୋଟ ଛୋଟ ପିସ୍ କରି। ଆଉ ଏଇଟା ମୁଇଁ ନେଇଛେ କୁକର୍ରେ ସିଝାବାର୍ ଲାଗି। କୁକର୍ରେ ଦେଇଛେ ହଳଦୀ ପାଉଡ଼ର, ନୁନ୍ ଟିକେ ଦେଇକରି ଏଇଟା ସିଝେଇ ଦେମା ପଣସକେ। ବେଶୀ ନାଇଁ, ଦୁଇଟା ସିଟିରେ ହେଇଯିବା ଏଇଟା। ଦେଖୁନ୍, ସିଝିଗଲାନ, ମୁଁ ଏଇଟା କାଢ଼ିଦେଲିନ। ଦେଖୁନ୍, ଏଇଟା ପୁରା 90% ତକ୍ ସିଝିଗଲାନ। ଆଉ ଏଟା ମୁଇଁ ସବୁ ପ୍ରିପେୟାର କରିଛେଁ, ଲେସୁନ୍, ଅଦା, ପିଆଜ, ସିମଲା ମିର୍ଚା। ଆପଣ ତ ଇନଗ୍ରିଡ଼ିଏଣ୍ଟସ୍ ଦେଖିକି ସବୁ ଜାଣି ଯାଇଥିବେ ନା କାଣା ବନାଉଛେ। ହଁ, ଠିକ୍ ଜାଣିଲେ, ଆଜି ବନଉଛୁ ଆମେ ପଣସର ଚିଲି, ଚିଲି ପଣସ। ତ ଏଇଟା ପଣସ ଫ୍ରାଏ କରବାର୍ ଲାଗି ନ ନେଇଛେ ମୁଇଁ କର୍ଣ୍ଣଫ୍ଲୋର୍, କାଶ୍ମୀରୀ ମିର୍ଚ, ହଳଦୀ ପାଉଡ଼ର ଟିକେ, ଗରମ ମସଲା ଟିକେ। ଏଇଟା ଛାନବାର୍ ଲାଗି ସବୁକେ ମିକ୍ସ କର୍ମା ଆମେ। ଆପଣ ଚାହିଁଲେ ଏଇଟା ପୁରା ସବୁକେ ମ୍ୟାସ୍ କରି କରି ସେପ୍ ଦେଇକରି ବି ଛାନି ପାରବେ, କିନ୍ତୁ ମୁଇଁ ଏଇଟା ଗୋଟା ଗୋଟା ନେଇଛେ। ମୋତେ ଏନ୍ତା ହିଁ ଭଲ୍ ଲାଗ୍ସି ଗୋଟା ଗୋଟା। ତ ଚାଲୁନ୍, ଆମେ ଛାନମା। ଇନ ସବୁ ପଣସକେ ଛାଣି ଛାନି ନେମା ଆମେ। ଯେହେତୁ ସିଝା ହେଇছে, ଏଇଟା ବେଶୀ ଟାଇମ୍ ନି ଲାଗେ, ଛାନି ହେଇଯିବା। ଆଉ ବେଶୀ ପୁରା ଫ୍ରାଏ ନି କରବେ, ମାନେ ଟାନ୍ ହେବାର୍ ତ, ହାର୍ଡ ହେବାର୍ ତ ବେଶୀ ଫ୍ରାଏ ନି କରବେ। ଦେଖୁନ୍, ଏନ୍ତା ବାହାରେ କ୍ରିସ୍ପି, ଭିତର ସଫ୍ଟ ଥିବା, ଏନ୍ତା ରଖବେ, ଭଲ୍ ଲାଗ୍ସି। ତାପରେ ଚାଲୁନ୍ ବନାମା ଆମେ ଚିଲି। ଇନ ମୁଇଁ କଡ଼େଇରେ ଦେଇଦେଲି ନ ଅଦା, ଲେସୁନ୍, ମିର୍ଚା। ଆଉ ତାପରେ ଦେମା ପିଆଜ, ସିମଲା ମିର୍ଚା। ଚିଲି ପ୍ରୋସେସ୍ ତ ସମସ୍ତେ ଜାନିଛନ୍ କେନ୍ତା ବନାସନ୍ ଯେ। ଆଉ ଏଇଟା ଟିକେ ଭାଜି ହେଇଯିବା ତ ଇନ ସବୁକେ ଦେଇଦେମା ଆମେ। ତାପରେ ଆମେ ଦେମା କର୍ଣ୍ଣଫ୍ଲୋର୍, ଯେନ୍ ସ୍ଲରି ଦେସନ୍ ଗାଢ଼ା କରବା ଲାଗି ଚିଲିକେ, ତ ସେଟା ମୁଇଁ ଇନ ବନଉଥିଲି। ଫ୍ରାଏ କଲା ପଣସ ଏଇଟା କେତେ ରଖି ଦଉଛେଁ ସାଇଡ଼୍ରେ, କାହିଁକି ମୋର୍ ଛୁଆଟା ଏନ୍ତା ଖାଏସି ସସ୍ରେ। ଆପଣ ଫ୍ରାଏ କଲାଟା ଏନ୍ତା ଖାଇ ବି ପାରବେ, ସସ୍ରେ ବି ଖାଇ ପାରବେ, ଭଲ୍ ଲାଗ୍ସି। ତ ଦେଖୁନ୍, ଇନ ଭାଜି ହେଇଗଲାନ। ତ ମୁଇଁ ଇନ ଟିକେ ମିର୍ଚା ପାଉଡ଼ର, ହଳଦୀ ପାଉଡ଼ର ଆଉ ଧନିଆ ପାଉଡ଼ର ଟିକେ ନେଇଛେଁ। ଆପଣ ଚାହିଁଲେ ସ୍କିପ୍ ବି କରିପାରିବେ ଆଉ ନେଇ ବି ପାରବେ ମସଲା, ଏନ୍ତା କିଛି ନେଇ। ତ ଚିଲିରେ ତ ବେଶୀ ମସଲା ହିଁ ୟୁଜ୍ କିଛି ନି ହୁଏ। ତାପରେ ଦେମା ଆମେ sauce, red chilli sauce, green chilli, soya sauce, tomato sauce. ଆପଣ ଯେତେ କ୍ୱାଣ୍ଟିଟିରେ ମାନେ କରୁଥିବେ, ସେଇ ହିସାବରେ ନେବେ ସସ୍ଟା। ଦେଖୁନ୍, ସସ୍ ଦେଲା ପରେ ଆମେ ତାପରେ ଦେମା ଯେନ୍ କର୍ଣ୍ଣଫ୍ଲୋର୍ର ପାଣି, ଇନ ଯେନ୍ ଗ୍ରେଭି ଥିକ୍ କରବାର୍ ଲାଗି। ଆପଣ ଇନ ଏନ୍ତା କର୍ଣ୍ଣଫ୍ଲୋର୍ ଯେନ୍ ଗ୍ରେଭି, ଯଦି ଗ୍ରେଭି କରବାର୍ ଲାଗି ଚାହୁଁଛନ୍ ବେଲେ ପାଣି ଦେବେ। ଆଉ ନହେଲେ ଇନ ପାରିକେ ପଣସ ଦେଇକରି ଆପଣ ଯେନ୍ତା ଚିଲି କରସନ୍ ସାଧା, ଏନ୍ତା କରିପାରିବେ। ଆଉ ପାଣି ଦେଇକରି ବି ଆପଣ ଶୁଖେ ଶୁଖା କରି କରି କରିପାରିବେ। ତ ମୁଇଁ ଇନ ଟିକେ ଗ୍ରେଭି ରଖ୍ମି, ଯେହେତୁ ମୁଇଁ ପଣସଟା ଗୋଟା ଗୋଟା ନେଇଛେଁ। ତ ଟିକେ ଗ୍ରେଭି ରଖ୍ଲେ ତାର ଗ୍ରେଭିରେ ହିଁ ଖାଏବାର୍ ଲାଗି ଭଲ୍ ଲାଗ୍ସି ସେଟା। ତାପରେ ଦେଖୁନ୍, ଇନ ପାଣି ଟିକେ ଫୁଟିଗଲା କି ମୁଇଁ ଇନ ପଣସ ଦେଇଦେଲି ନ। ଢାପି ଦେମା ତାପରେ ଏଟାକେ 2 ମିନିଟ୍। ଦେଖୁନ୍, ହେଇଗଲାନ ଏଇଟା। ଯେହେତୁ ମୁଇଁ ଟିକେ ଗ୍ରେଭି ରଖୁଛେଁ, ତ ଏଇଟା ରୁଟି ସାଙ୍ଗେ ଖାଇବାର୍ ଲାଗି ଏ। ଆପଣ ଚାହିଁଲେ ଏଇଟା ସାଧା ବି ଖାଇ ପାରବେ, ଭାତ ସାଙ୍ଗେ ବି ଖାଇ ପାରବେ। ଆଉ ଏନ୍ତା ଗ୍ରେଭି ନି ରଖିକରି ଆପଣ ପୁରା ଶୁଖା କରି ବି ବନେଇ ପାରବେ, ଯେନ୍ତା ବନାସନ୍। ଆଉ ଏଇଟା ଗ୍ୟାସ୍ ଅଫ୍ କରି କରି ମୁଇଁ ଏଇଟା ଢାକିଦେମି ଫେର୍ 2-4 ମିନିଟ୍। ତ ଢାଙ୍କି ଦେଲା ପରେ ଏଇଟା ଆଉ ଟିକେ ଶୁଖା ହେଇଯିବା। ଆଉ ପଣସ ତ ଆମର୍ ଘରେ ଘରେ ସବେ ବହୁତ ପ୍ରକାରେ ବନାସନ୍। ତରକାରୀ ବନାସନ୍ ଆଉ ଚିଲି ବି ବନାସନ୍ ପ୍ରାୟ। ଏଇଟା କିଛି ନୂଆ ତ ଜିନିଷ୍ ନାଇଁ ସେ। ବାକି ଏନ୍ତା ଥରେ ତରକାରୀରେ ବୋର୍ ହେଇଗଲେ ଏନ୍ତା ଚିଲି ଥରେ ବନେଇ କରି ଦେଖୁନ୍, ଖାଉନ୍, ଭଲ୍ ଲାଗ୍ସି। ଆପଣଙ୍କର୍ ଚିଲି ଚିକେନ୍ ଯେନ୍ତା ଲାଗ୍ସି, ଏଇଟା ବି ହେ ଟାଇପ୍ର ଲାଗ୍ସି। ମାନେ ପୁରା ଦେଖବାର୍ ଲାଗି ବି ସେଇ ଚିକେନ୍ ସ୍ୱାଦ ଲାଗି ବି, ଖାଇଲା ବେଲେ ବି ଆପଣ ଚିକେନ୍ ଟାଇପ୍ର ହିଁ ଲାଗ୍ବା, ପଣସ ଭଳିଆ ଲାଗେନି। ଦେଖୁନ୍, କେନ୍ତା ଭଲ୍ ଲାଗୁଛେ, ୟମି ୟମି ଦିଶୁଛେ। ଆପଣ ବି ଏନ୍ତା ଟ୍ରାଏ କରୁନ୍, ଖାଉନ୍ ଆଉ ମୋତେ ଜଣାବେ କେନ୍ତା ଲାଗ୍ଲା ଯେ। ଆଉ ଆପଣମାନେ ବି ବନାସନ୍ କେ ଏନ୍ତା, ନା ଖାଲି ତରକାରୀ ବନାସନ୍, ତ ମୋତେ ଜଣାବେ, କମେଣ୍ଟ କରବେ। ଭଲ୍ ଲାଗିଥିଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରୁନ୍। Thank you.